Hey guys, welcome to another new vlog. ଜୁହାର। ଆଉ କେନ୍ତା ଅଛନ୍ ସଭେ? ଆଶା କରୁଛେଁ ସବୁ ଭଲରେ ଥିବେ। ତ ଆଜି ଯିମା ଆଉ ଗୁଟେ ଅଲଗା ଜାଗାକେ। ଆଉ ସାଙ୍ଗମାନେ ଆଜି ଫେର୍ ନି ଆସନ୍ ଆମର୍ ଏନ୍କେ, ତ ଆମେ ତାକର୍ ନିକେ ଯିମା। ତ ଆଜି ଜଏନ୍ କରବେ ଆମକୁ ନୂଆ ଦା ଗୁଟେ। ତ ଚାଲୁନ୍ ଦେଖମା କେନ୍କେ ଯିମା ଆଜି। ଏଟା ଅଲମୋଷ୍ଟ ଭାଗୀରଥି ଛକ୍ ପହଞ୍ଚି ଗଲିନ। ତ ଶ୍ରୀତମ ଆସବା ଇ ରାସ୍ତାରୁ, ତାକର୍ ଘରୁ। ତ ଆଗେ ଚାଲୁନ୍, ୱେଟ୍ କରିଥିମା ଟିକେ। ତ ଶ୍ରୀତମ ଦୋସ୍ତ ବି ଆସିଗଲେ ଏଇଟା। ହଁ ଦୋସ୍ତ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛୁ ବୋ? ଏଇ, କେନ୍ତା ଅଛୁ ରେ? ଆଜି ଟିକେ ଆଖି ଲୁକିଲା ଲୁକିଲା ଭଳିଆ ଲାଗୁଛେ ପୁରା, କେନ୍ତା କି? କେନ୍ତା କି? କେନ୍ତା? କାଲି ଦିନେ ରେଷ୍ଟ କଲ ଯେ କେଁ? ଦିନ ସାରା ଶୁଇଲ ଯେ ଏନ୍ତା ଲାଗୁଛେ? ଏନ୍ତା ଭଳିଆ ଲାଗୁଛେ ତ। ତ ଚାଲୁନ୍, ଦେବାଶିଷ ମାନଙ୍କୁ ଫେର୍ ଭେଟମା ଆଗେ। ତ ଇନ ହେଇଛେ ଟ୍ରକ୍ ମାନଙ୍କର ଜାମ୍ ଦୁର୍ଗା ମନ୍ଦିର ସାମ୍ନାରେ। ତ ଇନ କାଣା ଗୁଟେ ଟାଙ୍କିଟେ ନଉଛନ୍, ତ ସେଥିର୍ ଲାଗି ଇନ ଲୋକ୍ ଆମର ସାଇକେଲ ଯିବାକେ ନି। ଆଉ ଇଟା ସେ ଟାଙ୍କି ଏ ଇଟା। ଯାଇ ହେବା। कितना टाइम हुआ यहाँ पे? ସେମାନେ କହବାର 1 ଘଣ୍ଟା ହେଲାନ। ତ ଇନ ଆମେ ଭେଟନୁ ଆମର ଦେବାଶିଷ ଦୋସ୍ତକେ। ଆଉ ଦୋସ୍ତ, କେନ୍ତା ଅଛୁ? First class. ଆଉ ସେ ଦା ଆଉଛନ୍ ଆମର ପଛେ ପଛେ। ତ ଦେଖମା। ଦା, ଗୁଡ୍ ମର୍ଣ୍ଣିଂ ଦା, କେନ୍ତା ଅଛ? ଚାଲ, ଆଗେ ଭେଟ୍ ପଡ଼ମା। ଇଟା ଆମର୍ ନୂଆ ବାଇପାସ୍ ବନୁଛେ। ଇଟା ଡାଇରେକ୍ଟ ଯିବା ସଦେପାଲିକେ, ଇନୁ ଡାଇରେକ୍ଟ। ତ ଇଟା ଅଛେ ଆମର୍ ହିରୋ ସୋରୁମର ସାମ୍ନାରେ। ଆଉ ଆଗେ ଆଗେ ଆମେ ଯାଉଛନ୍ ଦେବାଶିଷ ଦୋସ୍ତ, ଇଟା ରହିଲେ ଆମର୍ ଶ୍ରୀତମ, ଆଉ ଇଟା ହଉଛେ ମୁଇଁ, ଆଉ ପଛଆଡ଼େ ରହିଯାଇଛନ୍ ଆମର୍ ଦାଦା ଆକାଶ ଦା। ଆକାଶ ଦା ଟିକେ ଆଜି ଫାର୍ଷ୍ଟ ଟାଇମ୍ ଆଉଛନ୍ ତ ଟିକେ ନିସ୍ତେ ନିସ୍ତେ ଆଉଛନ୍। ଚାଲ ହୋ ଦା। ଆକାଶ ଦା, ଚାଲ। ଏଇଟା ହଉଛେ ହିରୋ ସୋରୁମ୍ ଏଇଟା। ତ ଆଗେ ଅଛେ, ତାର ଜଷ୍ଟ ଟିକେ ଆଗେ ଅଛେ, 10-20 ମିଟରରେ ଆମର ସୁଜୁକି। ଏଇ ରୋଡରେ ଖାଲି ସୋରୁମ୍, ସୋରୁମରେ ରୋଡ ପେକ୍ ହେଇଯାଇଛେ ତରା ତରା, ଆଉ କିଛି ନାଇଁନ। Road, showroom, flat. ଆମେ ପହଞ୍ଚି ଗଲୁନ ରିଲାଏନ୍ସ ପେଟ୍ରୋଲ ପମ୍ପ। ତ ରିଲାଏନ୍ସ ପେଟ୍ରୋଲ ପମ୍ପରୁ ଆଗକେ ଯିମା ଆମେ ମାଧିଆପାଲି। ଇଟା ହଉଛେ ମହିନ୍ଦ୍ରା, ଯେନ୍ତା କି କହୁଥିଲି ମୁଇଁ ଆଗରୁ, ଇନ ଖାଲି ସୋରୁମ୍ ସୋରୁମରେ ପେକ୍ ହେଇଯାଇଛେ। ତ ମହିନ୍ଦ୍ରାକେ ଲାଗି କରି ଏଖା ଅଶୋକ ଲେଲ୍ୟାଣ୍ଡର ଗୁଟେ ଅଛେ। ତାର ଅଶୋକ ଲେଲ୍ୟାଣ୍ଡକେ ଲାଗି କରି ଏଖା ମାରୁତି ସୁଜୁକିର ଅଛେ ସୋରୁମ୍। ତ ଟିକେ ଆଗକେ ଫେର୍ ଯିମା ବେଲେ ଫେର୍ ଅଛେ ଆମର୍ ବୁଲେଟ୍ ସୋରୁମ୍ ଆରୁ ଆମର୍ KTM showroom ଅଛେ ଆଗେ ଆଗେ, ଯେନ୍ଟା ଏଇଟା ହଉଛେ ଏବେ ଖୁଲିଛେ ଆମର୍ ଜାୱା ସୋରୁମ୍। ଏଇଟା ଟାଟା ମୋଟର୍ସ ଗୁଟେ ଅଛେ, ଏଖା ରୟାଲ ଏନଫିଲ୍ଡ ଅଛେ, ତାର୍ ପାଖେ ଗଡରେଜ ଇଣ୍ଟେରିୟର ଅଛେ। ତ ଇନ ବୋର୍ଡ ଲାଗିଛେ, ବରଗଡ଼ 74 ଅଛେ। ଏଇଟା ଅଛେ KTM showroom. ଇନ ଟିକେ ପମ୍ପ ମାରବାର୍ ଲାଗି ଅଟକିନୁ ଆମର ମାଧିଆପାଲିରେ। ଆର୍ ଦେବାଶିଷ ଦୋସ୍ତର ସାଇକେଲ ହାୱା ନାଇଁ ଥେ ନା ବୋ ଦୋସ୍ତ? ହଁ ବୋଲ ତ, ଭଲସେ କହ। ହଁ। ହଁ, ଠିକ୍ କହେଲୁ। ଆମର ଶ୍ରୀତମ ଦୋସ୍ତ ଇଟା ଘଣ୍ଟାର ଟାଇମ୍ ସେଟିଂ କରୁଛନ୍ ଯେ କରି ନି ପାରବାର୍ ଏତେ ବେଲୁ। ଆଉ ସେ ଯେନ୍ ଟ୍ରକ୍ଟେ ଛେକି ଦେଇଥିଲା, ସେଟା ଖାଲି ହେଲା ସାୟଦ୍, ଯେହେତୁ ଇରୁଡ଼େ ବହୁତଟେ ଟ୍ରକ୍ ଆସଲେ ନ, ହେଲେ ହେଟା ବି ପଲେଇ ଯାଇଥିବା ନ। ଆଉ ହେ ଟ୍ରକ୍ ଇଆଡ଼େ ଆସ୍ବା କି କେନ୍ତା କିଏ ଜାନେ, ଲେକିନ୍ ତ ଇଆଡ଼େ ନାଇଁ ଆସ୍ବାର୍ ତେ, ତାର ପଛ ଟ୍ରକ୍ ମାନେ ଇଆଡ଼େ ସବୁ ଆସିଗଲେ ନ। ତ ଭେଟମା ଆଗେ ଗ୍ରିଡ୍। ଆକାଶ ଦାକେ ଏଟା ଛାଡ଼ିଦେନୁ ଆଗେ ଆଗେ, ବହୁତ ସ୍ଲୋ ସ୍ଲୋ ଯାଉଥିଲେ। ତ ଚାଲ ତମେ ଆଗେ, ଆମେ ପଛେ ପଛେ ଯାଉଛୁ ଏନୁ। ଆଉ ଆକାଶ ଦାକେ ବଟେଇ ଦେନୁ ନ, ଏମାନଙ୍କର ପମ୍ପ ଭରା ଭରି ସରିଗଲା। ଚାଲ ରେ ଦୋସ୍ତ, ବେଗୁଲା ଯାଉଁ। ତ ଇଟା ଆମେ ସାଇକେଲରେ ବସିକରି ବାହାରନୁ, ଲୁଇସିଙ୍ଗା ଯିମା ବୋଲୁଛନ୍। ତ ଇଟା ଆମର ଦେବାଶିଷ ଦୋସ୍ତ ଆମର ପଛେ ପଛେ, ପ୍ରୀତମ ଆଉଛନ୍ ଆଉ ଟିକେ ଆମର ପଛେ। ତ ଚାଲୁନ୍ ଆଗେ ଭେଟମା। ଇଟା ତ ଟିକେ ଗ୍ରିଡ୍ ଏରିଆ ଇନୁ ଷ୍ଟାର୍ଟ ହେଲାନ। ଇନୁ ଇଟା ଗ୍ରିଡ୍ ଏରିଆ, ଯେନ୍ଟା କି ସେ ଚନ୍ଦନଭାଟି ଗଲା ଟାଇମ୍ରେ ବି ପଡ଼ିଥିଲା, ରିଟର୍ନ ଗଲା ଟାଇମ୍ରେ। ଆମେ ଗ୍ରିଡ୍ ଦେଇକରି ପହଞ୍ଚି ଗଲୁନ ସୋରୁମ୍ର ପାଖ ପାଖ। ଆକାଶ ଦା ପଲାଲେନ ବହୁତ ଆଗକେ, ବହୁତ ଆଗକେ ବୋଲେ ହେନ୍ତା ନି ଚେଜ୍ କରି ହେବା, ଏତେ ଆଗକେ ଗଲେନ। ଏଇ ରୋଡ଼ରେ ଅଛେ ଏଇଟା ସାନ୍ତପୁର ରାସ୍ତା, ସାନ୍ତପୁର ଚାରବାହାଲି, 5-8 ଏନ୍ତା କିଲୋମିଟର ଅଛେ। ହେନ୍ତା ଆଜ୍ଞା। ହେଲେ ଯିମା କେଁ କେବେ? 25 କିଲୋମିଟର। ଆମେ ଇଟା ପହଞ୍ଚି ଗଲୁନ ବକ୍ସିଗୁଡ଼ାର ରାସ୍ତାକେ, ଯେନ୍ଟା କି ବଲାଙ୍ଗୀରରୁ 5-7 କିଲୋମିଟର ଅଛି। ତ ବକ୍ସିଗୁଡ଼ାର ରାସ୍ତା ତ ରହିସି ଇଟା ଆମର ଲେଫ୍ଟ ଆଡ଼େ ଇ ରାସ୍ତା ରହିସି, ଯେ ରାସ୍ତା କି ଇନୁ ଷ୍ଟାର୍ଟ ହେଇଛେ ବକ୍ସିଗୁଡ଼ାରଟା। ଇଟା ସେ ରାସ୍ତା। ଆଗେ ଆଗେ ଅଛେ ନଟରାଜର ତାର ମ୍ୟାରେଜ୍ ମଣ୍ଡପ ଅଛେ, ତାପରେ ଅଛେ ଆମର ବାଲାଜୀ କଲେଜ, ଆଉ ଇନ ଗୁଟେ ହୋଟେଲଟେ ଅଛେ, ଆମର ହୋଟେଲ ବୋଲିକରି। ନା କି ନି ଦୋସ୍ତ? ହଁ ତ ଭଲ୍, ଭଲସେ। ହଁ। ଏଟା ହଉଛେ ସେ ନଟରାଜର ମ୍ୟାରେଜ୍ ପ୍ୟାଲେସ୍। ଟିକେ ଆଗକେ ଅଛେ ଗଲେ ଆମର ଅଛେ ବାଲାଜୀ କଲେଜ, ଦେଖିପାରୁଥିବେ ବୋର୍ଡ ଲେଖା ହେଇଛେ +2, +3 ସାଇନ୍ସ। ଆଉ ଆଗେ ଗୁଟେ ବୋର୍ଡ ମାରିଛନ୍, ସେନ ଲେଖା ହେଇଛେ ANM ବି। ତ ଏଇଟା ଅଛେ ଇଆଡ଼େ କଲେଜ, ଏ ରାସ୍ତାରେ ଆଗେ ପହଞ୍ଚେଇ ଦେନୁ ନ। ଆକାଶ ଦା କାନ୍ଦି ବୁବି ପକାଲେନ। କେନ୍ତା ଲାଗୁଛେ ଆକାଶ ଦା? ଠିକ୍ ଅଛେ ତ? ତ ଇତାର ପରେ ପଡ଼ବା, ରାସ୍ତା ତ ଭଲ୍ ଅଛେ, ତ ଇତାର ପରେ ପଡ଼ବା ଛୁଇଁବନ୍ଧ। ଆଉ ସେନ ଭେଟମା, ଚାଲୁନ୍। ଆରୁ ଗୁଟେ ଲେଫ୍ଟ ସାଇଡ଼୍ ଯାଏସି ରାସ୍ତା, ତୁଲଣ୍ଡି କି କହେସନ୍। ସେଟା ଆକ୍ଚୁଆଲି ହଉଛେ ଶ୍ଵେତମର ମାମୁଁ ଘର୍। ତ ଯିମା କେବେ ଗୁଟେ ସିଆଡ଼େ ବି। ତ ଚକାମଖନାର ଟିକେ ଆଗକେ ଆଇଲେ ତାକର ଅଛେ କଲେଜ। ତାପରେ ଇ ଜାଗା ଯେନ୍ ଇନ ବସି ଆମର୍ ମାର୍କେଟ। କଲେଜ ଅଛେ, +2 କଲେଜ, +3 ନାଇଁ ସେ। ଏଟା ସେ କଲେଜ ଅଛେ। ତ ଚଲୁନ୍ ଆଗକେ ଯିମା। ତ ଇଟା ଆମେ ପହଞ୍ଚି ଗଲୁନ ଶଙ୍କର ଭୋଜି। ତ ଶଙ୍କର ଭୋଜିନୁ ଇନୁ ତ ଫାସଡ଼ ପାଖ୍ ଅଛେ। ଫାସଡ଼ରୁ ଫେର୍ ଅଛେ ଲୁଇସିଙ୍ଗାକେ ଆମର୍ 4-5 କିଲୋମିଟର। ତ ଆମେ ଇଟା ପହଞ୍ଚି ଗଲୁନ ପଥପ୍ରାନ୍ତ। ପଥପ୍ରାନ୍ତକେ ଆଇନୁ। ଆକ୍ଚୁଆଲି ଇନକେ ଆଇବାର କିଛି ପ୍ଲାନ୍ ନାଇଁ ଥାଇ, ତ ଶ୍ରୀତମର ଲାଗି ଇଆଡ଼େ ଆଇବାର ପଡ଼ଲା, ଏ ଭିତର ଆଡ଼ୁ ଯିମା ବଏଲା। ତ ସେଟା ଯାଉଛନ୍ ଦେବାଶିଷ ମାନେ ଆଗେ ଆଗେ, ତ ଆମେ ଇଟା ଚାଲିଛୁ ପଛେ। ତ ଇଟା ହଉଛେ ଫଟୋସୁଟ୍ର ଲାଗି ବି ଇ ଜାଗା ବି ଫେମସ୍ ଥିଲା ବଲାଙ୍ଗୀରରେ। ମୁଇଁ ଟିକେ ସେନର୍ ଭ୍ୟୁ ଆପଣଙ୍କୁ ଦେଖାବା ଲାଗି। ତ ଆମେ ଯିମା ଏଇ ରାସ୍ତାରେ, ପଥପ୍ରାନ୍ତ ଭିତରକେ ଢୁକି ଯାଇଥିଲା, ତ ଆମେ ଯିମା ଏଇ ରାସ୍ତାରେ। ତ ଟିକେ ଆଗେ ଅଛେ ଆମର ବ୍ରିଜ୍, ଆଉ ଇଟା ଗୁଟେ ଯାଏସି ରାସ୍ତା। ତ ବ୍ରିଜ୍ର ଲେଫ୍ଟ ସାଇଡ଼୍ରେ ଯାଏସି, ତାର୍ ମାନେ ଇ ରାସ୍ତାରୁ ଗଲେ ବ୍ରିଜ୍ର ତଲୁ ଯିବେ। ତ ସେନ ଗୁଟେ ଭଲ୍ ପିକନିକ୍ ସ୍ପଟ୍ଟେ ଅଛେ, ଫ୍ୟାମିଲିର ଲାଗି ନାଇଁ ସେ, ଯଦି ପିଲା ପିଲା ଆସୁଛନ୍ ବେଲେ ହେବା। ଫାର୍ଷ୍ଟ ବ୍ରିଜ୍, ଏଟା ହଉଛେ ଫାର୍ଷ୍ଟ ବ୍ରିଜ୍। ଇଆଡ଼େ ଅଛେ ବହୁତ ପୁରୁଣା ବ୍ରିଜ୍, ଯେନ୍ଟା କି ଅଛେ ତାହେଲେ ତକ୍ ବି, ଯେନ୍ଟା କି ଇଟାରେ ତିଆରି ହେଇଥିଲା। ବ୍ରିଜ୍ର ପରେ ପରେ ଏଖା ପଡ଼୍ସି ତାର ମେନ୍ ବ୍ରିଜ୍, ଯେନ୍ଟା କି ଲୋଅର ସୁକଦେଲ ଉପରେ ଏଖା ହେଇଛେ। ଏଟା ହଉଛେ ସେ ମେନ୍ ବ୍ରିଜ୍। ଆଉ ମୁଇଁ ଯେନ୍ ପିକନିକ୍ ସ୍ପଟ୍ର କଥା କହିଥିନି ଟିକେ ଆଗରୁ, ସେଟା ଅଛେ ଭିତର ଆଡ଼େ। ତ ଇନ ଲୋଅର ସୁକଦେଲ ଖରା ମାସେ ଟିକେ ପାନି ନାଇଁ ରହି, ଇନ କୁଡ଼ି କୁଡ଼ି ଗାଧବାର୍କେ ପଡ଼୍ସି। ଆଉ ଇଆଡ଼େ ଯାଇଛେ ଆମର୍ ଟ୍ରେନ୍ ଲାଇନ୍, ଯେନ୍ଟା କି ଲୁଇସିଙ୍ଗାରେ ଗୁଟେ ଷ୍ଟେସନ୍ ଅଛେ। ଆଉ ଆମେ ପହଞ୍ଚି ଗଲାନ, ଆଉ 200 ମିଟର ଅଛେ ଫାସଡ଼କେ। ଫାସଡ଼ରୁ ଫେର୍ ଯିମା ଆଗକେ ଲୁଇସିଙ୍ଗା। ତ ଚାଲୁ, ଫାସଡ଼ରେ ଭେଟମା। ତ ଆମେ ପହଞ୍ଚି ଗଲୁନ ଏଇଟା ଫାସଡ଼, ପୁରା ଫାସଡ଼ ତ ନେଇ ତାର ପାଖକେ। ଆଉ ଇନ ଗୁଟେ ବୋର୍ଡ଼ଟେ ଅଛେ, ୟୁବୋଦୟାର ବୋର୍ଡ଼ଟେ ଏଇଟା। ୟୁବୋଦୟ ଆକ୍ଚୁଆଲି ବଲାଙ୍ଗୀରରେ ଥିଲା, ସୁତପଡ଼ାରେ। ତ କେତେ ବରଷ ହେଲା ଇଆଡ଼େ ତାକର ଓନ୍ଟା ବନେଇକରି ଆଇଲେ। ତ ଆମେ ଇଟା ହୀରାପୁର ଡେଗିକରି ଆଇଲୁନ ଲୁଇସିଙ୍ଗା ପାଖ୍ ପାଖ୍। ତ ଲୁଇସିଙ୍ଗାକେ ବି ଯିବାର୍ ଲାଗି ଗୁଟେ ବ୍ରିଜ୍ଟେ ପଡ଼୍ସି। ଆଉ ଇଟା ତ ରୋଡ଼ ଏବେ ନୂଆ ନୂଆ ବନେଇଛନ୍, ତ ମସ୍ତ ଲାଗୁଛେ। ସಡ್ଡି ଯାଉଛେ ଚକା ପୁରା, ସಡ್ଡି ଯାଉଛେ ଆଉ ସಡ್ଡି ଯାଉଛେ ନା କି ନି? ତ ଚାଲୁନ୍ ଆଗେ ଭେଟମା ଫେର୍ ବ୍ରିଜ୍ରେ। ରାଜେଶ ସାର୍, କେତେ ଦୂର ଲୁଇସିଙ୍ଗା? ଆରୁ ଅଛେ, 500 ମିଟର ଅଛେ। ଇଟା ଟାଉନ୍ ଦିଶଲାନ ଲୁଇସିଙ୍ଗା। ତ ଆକାଶ ଦା ପଛେ ପଛେ ଆଉଛନ୍। ଆକାଶ ଦା ପହିଲା ଥର ଆଉଛନ୍ ତ ପୁରା ଥକି। ଫେରମା ଫେର୍ ଲୁଇସିଙ୍ଗାରେ, ନାସ୍ତା ପାନି କର୍ମା ଆଉ ବାହାରମା ଚା ପାନି। ପହଞ୍ଚି ଗଲୁନ ଲୁଇସିଙ୍ଗା। ତ ଇନ ଚା ପାନି ଟିକେ ପିଇକରି ଫେର୍ ବ୍ୟାକ୍ କର୍ମା ବଲାଙ୍ଗୀର। ବିସ୍କୁଟଟେ ପେଲି ଦେଲି ନା, ଇମାନେ କିଛି ନି ଖାଇବାର୍ ଦା। ତମେ କାଣା କହବାର୍ ଚାହୁଁଛ? ତମେ କାଣା କହବାର୍ କେ ଚାହୁଁଛ? ମୁଇଁ ଏତ୍କି ଖାଲି କହବାର୍ ଲାଗି ଚାହୁଁଛେଁ ଯେ କିଛି କହବାର୍ ଲାଗି ନି ଚାହବାର୍। କିଛି ଆଜ୍ଞା କହି ନି ପାରେ। ଇଆଡ଼େ ଭୋକ୍ କଲାନ, ବହୁତ୍ ଖାଇଦେଲେନ। ଆରେ ଭୋକା। ତ ଇନ ଆମେ ଚାହା ଧରନୁ ବୋଲି ଟିକେ ଦେଖେନୁ, ଆଉ ସେ ତ ଡାର୍କ ଫାଣ୍ଟାସି କେ ଉଲେଇ ଦେଇଛେ। ଆଜି ବି ଗରିବ ଦୁଖୀ କେ ଆମେ ବିସ୍କୁଟ ଆଉ କେକ୍ ପ୍ରଦାନ କଲୁ, ତ ଖାଉଛେ ବନେଇ କରି। କୁଟକୁଟା ଦେଲେ ଖା ରେ, ମିଲବା ନି ମିଲବା ବଲାଙ୍ଗୀରେ, ତ ଲୁଇସିଙ୍ଗାରେ ଖାଉଛେ ଏଇଟା। କାଲେ ହସୁଛୁ? ଭଲସେ ଖା, ଖା ଭଲସେ। ତାର ସାଙ୍ଗେ ଆଉ ଗୁଟେ ଜଏନ୍ କରିଛେ, ଏଇଟା ଗୁଟେ ବ୍ରାଣ୍ଡେଡ ଭିକାରିଆ, ଡାର୍କ ଫାଣ୍ଟାସି ଖାଉଛି। ତାର ଫାଣ୍ଟାସି ତ ବଢ଼ି ଯାଉଛେ ରେ। ଇନ ବବା ଗୁଟେ ମାରୁଛନ୍ ନାଗିନ୍ ଡ୍ୟାନ୍ସ, ସେଟାକେ ଏନ୍ଜୟ କରି କରି ଆମେ ଚାହା ପିଇନୁ। ଆରୁ ବବା ତ ନି କହନ, ମାଇକେଲ ଜ୍ୟାକସନ୍ ଭଲିଆ ନାଚୁଥିଲେ ପୁରା। କାଁ ପେପର ପଢ଼ସ ହୋ ଦୋସ୍ତ? ଫଟୋ ଫୁଟା ଦେଖସ କେଁ ଇଥିରେ? ପାଞ୍ଚ ଲୋକ୍ ଫଟୋ ହେଲେ। ତ ଆମେ ଇଟା ବାହାରଲୁନ ଲୁଇସିଙ୍ଗାରୁ ଫେର୍ ଘାଏ ବଲାଙ୍ଗୀର। ଇନ ଚାହା ପାନି ଟିକେ ପିଇନୁ ଦାଦା ଗୁଟେ ନେ। ଆଉ ଏବେ ବାହାରଲୁ, ଟାଇମ୍ ହେଇଛେ ଆମର 6:30 ହେଇଛେ। ତ ବଲାଙ୍ଗୀରକେ ଘଣ୍ଟେ ଲାଗିଯିବା ଯାଉନ୍ ଯାଉନ୍। ଦାଦା ତ କହୁଥିଲେ କି ପଥ ପ୍ରାନ୍ତରେ ବି ଟିକେ ଟିକେ ଅଟକିମା, ଫଟୋ ଫୁଟା ଦୁଇ ଚାରିଟା ନେମା। ଆଉ ଆକାଶ ଦା ଆଘେ ଭାଗଲେନ, ଆଉ ଇ ଦୁଏ ଇନ କାଏଁ ଯେ ଅଟକିଛନ୍ ଇଟା। କାଁ ହେଲା ରେ? ଆଘେ ଟରକ୍ ଆଉଛେ ପରେ, ହେଥିର୍ ଲାଗି ଅଟକିଛନ୍ ଇନ। ତ ଆମେ ବି ଟିକେ ଉତରି ଦଉଁ ସାଇକେଲୁ, ଆର ଟରକ୍ ଯାଉନ୍ ସାର୍ ଫେର୍ ବସ୍ମା। କାଁ ହେଲା ରେ? ବାକି ଇଆଡ଼ୁ ଡେଗେ ଦେମୁ ଉପରକୁ ବୋଲୁଥିଲୁ ଯେ ରୋହିତ ସେଠି ଫେର୍ ତାର୍ ଫିଲ୍ମରେ ଖରାପ ଭାବବା ବିଚାରା ଡାଇରେକ୍ଟରର ତାର। ତମେ ଇନୁ ଡେଗେ ଦେଇଥ। ପୁରା ଜିନ୍ଦଗି ନୁ ଡେଗି ଯାଇଥ, ଜାନିଛ କି ନି ତମେ ଦୁହେଁ? ଫିଲ୍ମ ତାର କ୍ୟାରିୟର ଖରାପ ହେଇଯାଇଥିଲା, ରୋହିତ ସେଟ୍ଟୀର ଏଡ଼େ ବଡ଼ ଗାଡ଼ି। ରୋହିତ ସେଟ୍ଟୀର କ୍ୟାରିୟର ଇମାନେ ଖରାପ କରିଦେଇଥିଲେ ପରେ। ଲେକିନ୍ କାଁ କରବେ, ତାକର ସାଇକେଲ କ୍ୟାରିୟର ନେଇନ, ହେଥିର୍ ଲାଗି ନି ଖରାପ କଲେ ପରେ ଇ ଦୁଇ ପଟ। ନାହେଲେ ଇହାଦେ ରୋହିତ ସେଟ୍ଟୀ ଘରେ ବସିକରି କାନ୍ଦୁଥିତା, ଇତାର୍ ଲାଗି, ଇତାର୍ ଲାଗି ଆଉ ଇତାର୍ ଲାଗି। ନା ରେ ଦୋସ୍ତ? ତ ଆମେ ଇଟା ଲୁସିଙ୍ଗାରୁ ବାହାରି କରି ପଲେଇ ଆଇଲୁନ। ଲୁସିଙ୍ଗା ଆଗେ ଗୁଟେ ବ୍ରିଜଟେ ଅଛେ, ଯେନ୍ ଗାଁ ନାଁ ହଉଛେ ପୁଡ଼ାପାଲି। ତ ଦେବାଶିଷ କହୁତା କି ହେନ କାଣା ଗୁଟେ ଭିଡିଓଟେ ସୁଟ୍ କରବା ପରେ, ଡେଲି ତାର ତ ସୁଟିଂ ବୁଟିଂ ଚାଲିଛେ। ଆଉ ଶ୍ରୀତମ କହୁଥିଲା, ଶ୍ରୀତମ ଆମକୁ କାଲି ଜଏନ୍ ନାଇଁ କରେ, କାରଣ ସେ ଯିବା ସମ୍ବଲପୁର। ନା ରେ? କେବେ ଆଇବୁ କହିଦେ। ଲାଗ୍ବା 10 ଦିନ ଖଣ୍ଡେ। ହଁ, ତ କାଲି ଗୁଟେ ଜାଗାକେ ଯିବାର ଅଛେ, ବେଲେ ଶ୍ରୀତମ ସେନକେ ନେଇ ଯାଏ ବଏଲା, ଆଉ ଯିବା ସେ ସମ୍ବଲପୁର। ଆଉ ଇନ ସୁଟ୍ ଫୁଟ୍ କରି କରି ବାହାରମା। ଆକାଶ ଦା ତ ପୁରା ଆଗେ ପଲେଇ ଗଲେନ, ପୁରା ବହୁତ ଦୂର ପଲେଇଥିବେନ। କହୁଥିଲେ ପଥ ପ୍ରାନ୍ତରେ ଅଟକିମି ବୋଲିକରି, ଅଟକିବେ ସେନ। ସେନ ବି ଦା କେତେଟା ଫଟୋ ଫୁଟା ହେବେ, ତ ଫେର୍ ବାହାରମା ସେନୁ। ତ ଚାଲୋ, ସୁଟ୍ ସଇଲେ ଭେଟ୍ ପଡ଼ମା ଫେର୍ ଗାଁ। ତ ଇନ ସଇଲା ଦେବାଶିଷର ସୁଟିଂ। ତ ଇନୁ ଯିମା ଆଗକେ। ଆକାଶ ଦା ତ ବହୁତ ଆଗକେ ପଲାଲେନ, କେନକେ ପହଞ୍ଚିଥିବେ ଯେ ଆମେ ବି ନୋ ଆଇଡ଼ିଆ, ସାୟଦ ଫାସଡ଼ ଡେଗିଥିବେ ନା। ତ ଆମେ ଇଟା ଲୁସିଙ୍ଗାର ବ୍ରିଜ୍ ଡେଗି କରି ଯିମା ସିଧା, ଆଉ ପଛଆଡ଼େ ଆଉଛେ ଆମର ଶ୍ରୀତମ କଲେ କଲେ, ଆଗେ ଦେବାଶିଷ ଯାଉଛେ। ଶ୍ରୀତମ, ଏ ଶ୍ରୀତମ, ଆରେ। ତ ଆଗର ଛକ୍ ଅଛେ ହୀରାପୁର ଛକ୍, ଆକାଶ ଦାକେ ଟିକେ ଫୋନ୍ କର୍ମା, କେତେ ଦୂର ପହଞ୍ଚିଲେ ନ ଯେ। ତ ଆକାଶ ଦାକେ ଫୋନ୍ କରିଥିନୁ, ତ ଆକାଶ ଦା ଫାସଡ଼ ଡେଗି ଗଲେନ, ଫାସଡ଼ ବ୍ରିଜ୍ରେ ଅଛନ୍। ତ ଦାକେ କୁହାହେଲା କି ପଥ ପ୍ରାନ୍ତନେ ଅଟକିଥିବ, ଦୁଲି ଟିକେ ଟିକେ ଖେଲୁଥିବ ବଇନୁବ। ତାପରେ ଆମେ ଇଟା ହେଇଗଲୁନ ହୀରାପୁର ବ୍ରିଜ୍ ଡେଗୁନ୍ ସା। ଆଉ ଭେଟମା ଆକାଶ ଦାକେ, ଆକାଶ ଦା ତ ସେନ ୱେଟ୍ କରବେ ତା। ଟାଇମ୍ କେତେ ହେଲା ରେ ଦେବାଶିଷ? ଦେବାଶିଷ ଟିକେ ନିଶଦ ହେଇଯାଇଛେ, ଟାଇମ୍ ବି କହି ନି ପାରବା। 6:41 ହେଇଛେ। ତ ପଥ ପ୍ରାନ୍ତରେ ପହଞ୍ଚି କରି ଟିକେ ଅଟକି କରି ବଲାଙ୍ଗୀର ତକ୍ ଆରାମସେ 7:30, 8 ବଜେ ତକ୍ ପହଞ୍ଚି ଯିବାର ଅଛେ। ତ ଠିକ୍ ଅଛେ, ଭେଟମା ଆଗେ ଫେର୍ ଆକାଶ ଦାକେ ଦେଖାମା। ତ ଆକାଶ ଦା ସେନ ଖେଲୁଥିବେ ଦୁଲି। ଚାଲୁ। ଏଟା ହଉଛେ ହୀରାପୁର ମାର୍କେଟ ଏରିଆ, ଯେନ୍ର ମାର୍କେଟ କି ଆଜି ବଏସି, ରବିବାର ଦିନ। ଆଉ ଇନ ମିଲୁଛେ ତାଲ୍। ହୀରାପୁର ଆମେ କଲୁନ କ୍ରସିଂ, ତ ହୀରାପୁରରେ ଏଇଟା ଗୋଟେ ଅଛେ ଆମର ସଞ୍ଜୀବ ଢାବା। ଆସ୍ମା କେବେ ଦିନେ। ତ ହୀରାପୁର ପରେ ଅଛେ ଆମର ଫାସଡ଼। ଫାସଡ଼ ପରେ ଅଛେ ବ୍ରିଜ୍ ଡେଗୁନସାର, ଫାସଡ଼ର ବ୍ରିଜ୍ ପଥ ପ୍ରାନ୍ତ ଅଛେ। ପଥ ପ୍ରାନ୍ତରେ ଅଛନ୍ ଆକାଶ ଦା। ଚାଲୁନ୍ ସେନ ଡାଇରେକ୍ଟ। ତ ସାଇକେଲ ଚଲୋ ଚଲୋ ଆମେ ପହଞ୍ଚି ଗନୁ ଇଟା ଫାସଡ଼ର ବ୍ରିଜ୍ ପାଖକେ। ଆଗେ ଆଗେ ଆମର ଯାଉଛନ୍ ଶ୍ରୀତମ ଆଉ ଦେବାଶିଷ, ପଛେ ପଛେ ମୁଇଁ। ଆରୁ ହେଲା ହେଟା ତ ତାଙ୍କର ଅଲଗା ବ୍ରିଜ୍ଟେ ଗଲା। ତ ହେଟା ହଉଛେ ସେଦିନର ମେନ୍ ବ୍ରିଜ୍, ଯେନ୍ଟା କି ଆମର ଲେହେରସୁଖତେ ଲେଖା ଅଛି। ଫିଲହାଲ ପହଞ୍ଚି ଗଲୁନ ପଥ ପ୍ରାନ୍ତକେ। ସେ ଆକାଶ ଦା କାହିଁ ଗଲେ ଯେ କିଏ ଜାନିଛେ। ଓହୋ, ଆକାଶ ଦା ଆଗେ ଅଛନ୍। ଚାଲୁନ୍ ଦେଖମା ଆକାଶ ଦା କାଁ କାଁ ବୋଲୁଛନ୍ ଯେ। ଆମର ଶ୍ରୀତମ ତ ଇନ ରାଉଣ୍ଡ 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 ମାରୁଛେ ନ। ସିଆଡ଼ୁ ଆସୁଛେ ଦେବାଶିଷ। କେତେବେଲୁ ପହଞ୍ଚିଲ ନ? 10 ମିନିଟ୍ ହଉଛେ। କେନ୍ତା ଲାଗୁଛେ ଗୁଡ଼ ହାତ? ନାଇଁ କିଛି, ଭଲ୍ ଅଛି। ଭଲ୍ ଅଛି? ବୋଇଲେ କାଲି ଆସ୍ବ କି ନାଇଁ ଆସ୍ବ? କାଲି। ତ ଏଇଟା ଆମେ ପହଞ୍ଚି ଗଲୁ ପଥ ପ୍ରାନ୍ତ। ଆରୁ ଇନ ଅଛେ ଗୁଟେ ଛୁଆ ଗୁଟେ, ତାହାକେ ଦେଖାବାର୍ ଲାଗି ଚାହୁଁଛେଁ। ବେଲି ରବ୍ କରବାର୍ ଲାଗି କେନ୍ତା ଲେହେଟି ଦେଲା ନା ଦେଖ ନ। ମୋର୍ ସାଇକେଲ ଷ୍ଟାଣ୍ଡ ଇନ ଯେ ପଡ଼ିଛେ ଲାବାରିସ୍ ଭଲିଆ। ତ ଇନ ତ ପଥ ପ୍ରାନ୍ତରେ ଟିକେ ଅଟକି କରି ଫଟୋସୁଟ୍ ସରି ଯାଇଛେ। ମାନେ ଫଟୋସୁଟ୍ ବୋଇଲେ ଆଉ ଥୋଡ଼ି ନା କ୍ୟାମେରା, ଆମର୍ ଫୋନ୍ରେ ଏକା ସରି ଯାଇଛେ। ତ ଇନୁ ବାହାରମା, ଆକାଶ ଦାକେ ଲେଟ୍ ହେଇଯିବା, ଆକାଶ ଦା ଫେର୍ ଯିବେ ବୁବୁନ ଦାକେ ଆନି। ତ ବୁବୁନ ଦା ଆଉଛନ୍ ସମ୍ବଲପୁରରୁ। ତ ଇନୁ ଫେର୍ ବାହାରମା, ଯିମା ବଲାଙ୍ଗୀର, ଡାଇରେକ୍ଟ ଭେଟ୍ ପଡ଼ମା ଦୁକାନ ପାଖେ, ନାହେଲେ ଘରେ, ଯେନ୍ ହେଲେ ଗୁଟେ ଭେଟ୍ ପଡ଼ମା। ଚାଲୁ। କାଣା ଘିନୁଛ? ଇନ ଟିକେ ତାଲ ତୁଲି ଘିନା ଚାଲିଛେ। ताल से ताल से ताल मिला। ତ ଇନ ଗାନା ଫାନା ଟିକେ ଗାଇ କରି ତାଲ ଏନ୍ଜୟ କନୁ। ବେ। ତ ଆସ ଖାମା ତାଲ। ମସ୍ତ ଟେଷ୍ଟ ଅଛେ। ପେଟ୍ ପୁଟା ନି ଦୁଖେ ତ ରେ? ଟିକେ ଆଗରୁ। ତ ଇନ ତାଲର ମଜା ନେଇକରି ଆମେ ଚାଲନୁ ଆଗକେ ଘରକେ। ବେଲେ ଭିଡ଼ିଓରେ ଯଦି ତାଲ ପଲେଇଥିବା ଆଉ ଘରର ଲୋକ୍ ଦେଖିଦେବେ କି ମୋର୍ ମା ଦେଖିଦେବେ, ତ ଆର ଦିନ ଗାଏଲ୍ ଦେବେ, ତୁଇ ତ ଏକଲା ଏକଲା ଖାଇଦେଲୁ, ଆମକେ ନେଇ ଆନିଦେଲୁ ବୋଲିକରି। ସେଥିର୍ଲାଗି ମୋର୍ ମାର୍ ଲାଗି ବି ଜୋରେ ତାଲ ଧରିଛେଁ ମୁଇଁ। ଇଟା ଖାଇବେ ମୋର୍ ମା। ଆଉ ଇ ବି ଧରିଛେ ତାର୍ ମାଉସୀର ଲାଗି କେତେ ନି କେତେ ତାଲ। ଆଉ ବାଟେ ତରବୁଜ ବି ନେବା ପରେ, କିଏ ଜଗେଇଥିବା ଯେ ବୁଆ ବାଟେ ଇତାର୍ ଲାଗି। ତ ଆଗେ ଆଗେ ବୁବୁନ ଦା କଲ୍ କଲେନ ଚାର୍ ପାଞ୍ଚ ଥର ଯେ ଟିକେ ଜୋସ୍ରେ ମାଡ଼ୁଛନ୍। ଆନି ଯିବେ ବୁବୁନ ଦାକେ ରେଲୱେ ଷ୍ଟେସନ। ଆମେ ଗାନ୍ଧୀନଗର ପଡ଼ା ଦେଇକରି ଆସ୍ନୁ ଆମର୍ ହାଟପଦା ପଡ଼ା ଆଡ଼େ। ତ ହାଟପଦା ପଡ଼ାରେ ବଏସି ରବିବାର ଦିନର୍ ହାଟ। ତ ହାଟ ମଝିରେ ଟିକେ ଷ୍ଟାଇଲ୍ ମାରିକରି ସାଇକେଲ୍ ଟିକେ ଚଲେଇ କରି ଫେର୍ ପଲେଇ ଆଇଲୁ ଆମେ ଘରକେ। ଫାଇନାଲି ଘରକେ ପହଞ୍ଚି ଗଲୁନ। ତ ସବୁ ଦିନର୍ ଭଲିଆ ଭିଡ଼ିଓକେ କର୍ମା ଏନ ଏଣ୍ଡ। ତ ଯଦି ଭିଡ଼ିଓ ଭଲ୍ ଲାଗଲା ବୋଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରୁନ୍। Thanks for watching. ଜୁହାର।